ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି। ହଁ ଗୋ, ହେ ବିଦ୍ୟାଦାତ୍ରୀ ଜଗତ ଜନନୀ, ହେ ବିଦ୍ୟାଦାତ୍ରୀ ଜଗତ ଜନନୀ, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି। ହେ ଜୟ ମା ଗୋ ବୀଣାଧାରୀ, ଜୟ ମା ଗୋ ବୀଣାଧାରୀ, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି, ହେ ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି। ମାମୁଁ ଗୋ, ଆର୍ କାଁ ଜାନଛ କେଁ? ମୁଁ ଜାଣେ ନାହିଁ ପୂଜା, ତ ଜାଣେ ନା ଅର୍ଚ୍ଚନା, ଗାଇ ଜାଣି ନାହିଁ ତ ଭକ୍ତି ବନ୍ଦନା। ଆରେ ଶୁଭ ରାତି, ତ ଯାଉ ମୋର ବିତି, ସବୁବେଳେ ଗାଉଥିବି ତୁମରି ନାଁ। ମୁଁ ଜାଣେ ନାହିଁ ପୂଜା, ତ ଜାଣେ ନା ଅର୍ଚ୍ଚନା, ଗାଇ ଜାଣି ନାହିଁ ତ ଭକ୍ତି ବନ୍ଦନା। ଏଇ ଶୁଭ ରାତି, ତ ଯାଉ ମୋର ବିତି, ସବୁବେଳେ ଗାଉଥିବି ତୁମରି ନାଁ। ଆର୍ ସନାତନ କରେ ଦାୟିନୀ, ହେ ସନାତନ କରେ ଦାୟିନୀ, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି। ହେ ଜୟ ମା ଗୋ ବୀଣାଧାରିଣୀ, ହେ ଜୟ ମା ଗୋ ବୀଣାଧାରିଣୀ, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି, ମା ଗୋ, କେନ ବର୍ତ୍ତଇନି। ହେ ମାମୁଁ, ତଥାପି ବି ଆସିଲେ କାଁ ହେଲା ଯେ? ହଏ ଗୋ ମା। ସତେ କେ? କେନ୍ତା ଦେବ ଯେ, ଦେବ, ଚିନ୍ତା ପଶି ଯାକ ମାମୁଁ। ମା, ସେ ମା ତାରିଣୀକୁ ଡାକଲି। ହଁ। ବାଟ ମୁହେଁ ମୁହେଁ ଅଛନ୍ ଗୋ ପିଲା। ହଁ। ହେଲେ ବି ନା ଶୁଣୁଛନ୍। ଖବର ହରି। ଆର୍ କାଏଁ ହେଲା ଯେ ତେଲ ପାତିରି ହୋ। ହେ ଭବ ବିରତିଆ ଭବ ହରି। ଆଚ୍ଛା। ଆର୍ କାଏଁ ହେଲା ଯେ ଦେଲ ପାତିରି। ହଏ, ହଏ। ହେ ମାମୁଁ ଗୋ, ଶୁନବେ କି ନାଇଁ ଶୁନ ବୋଲୁଛେ? ସତେ କେ? ହଁ, ହଁ। ମତେ ପାତିରି ଦଉଛନ୍ କାଁ, ସେଥିଲାଗି ବାବା ମତେ ଆଖି ବି ଦେଖୁଛନ୍। ଆର୍ ମା ଯେ ପୁଗା ଆଡ଼େ ମୁଖ କରିଛନ୍ ଗୋ। ହେଇଥିବା, ହେଇଥିବା। ସତେ କେ? ହେ ମାମୁଁ ଗୋ, ଗୁଟେ କଥା ହେଇଛେ। ବାବାଙ୍କୁ ଯଦି ମନ ଧ୍ୟାନ ଦେଇକିରି ଭଲସେ ନାଇଁ ଡାକଲେ, ମନ ପରଛା ନାଇଁ କଲେ କେତେବେଲେ ବି ନାଇଁ ଶୁନେ ଗୋ ମାମୁଁ। ମନ୍ଦିରର ପୂଜାରୀର ମନ ସୁଖ ନାଇଁ ଥିବା, ଆର୍ ଯେତେ ଆଲେ ଯେତେ ଦୂର ଦର୍ଶନ କଲେ କାଁ ହେବା ନା ଗୋ? ସତେ ଗୋ? ନା ଗୋ ମାମୁଁ। ମାମୁଁ ଗୋ, କେନ୍ ଜାନଛ କେଁ? ଆର୍ ଭାବ ବିରତିଆ ଭାବର ହାରି, କାଏଁ ହେଲା ଯେ ଦେଲ ପାତିରି? ଭାବ ବିରତିଆ ଭାବର ହାରି, କାଏଁ ହେଲା ଯେ ଦେଲ ପାତିରି? ଏ ଭାବ ବିରତିଆ ଭାବର ହାରି, କାଏଁ ହେଲା ଯେ ଦେଲ ପାତିରି? ଭାବ ବିରତିଆ ଭାବର ହାରି, କାଏଁ ହେଲା ଯେ ଦେଲ ପାତିରି? କାଏଁ ଦୋଷ କରି ଯାଅ, କାଏଁ ଗୁଣ। ଲାଗୁଛେ ଯେ ଛିରପଟ ଟାନି ଦଉଛେ ମତେ ଦେଖଲାକେ। ତତେ ଦେଖଲାକେ ମୋର ଛିରପଟ କେନ ଟାନି ହେଇଯାଉଛେ। ହଏ, ବୟସିରା ହେଲାନ ତ, ମୁଇଁ ଜାନିଛେଁ। ହଏ। ଅନିଦ୍ରା ରହେଲେ ହେନ୍ତା ହେସି, ମୁଇଁ ଜାନିଛେଁ, ଝୁମରୁସୁ। ହେ ମାମୁ ଗୋ, ଇ ମନା ଗରବର ମୋର ଗଲାର ହାର। ଇ ମନା ଗରବର ମୋର ଗଲାର ହାର, ବୟସ ମୋର ଶୂନ ଦେ 17। ଇ ମୋର ମଲିର କହର ମୋର ବାସ ଅନ୍ତର। ଇ ମୋର ମଲିର କହର ମୋର ବାସ ଅନ୍ତର, କେରେ ନା ତେରେ ସିତୁ କୁମାର। ଆର୍ ମୁଇଁ ତେଲ ଭାଗ କତି ମାମ, ଇତାରା ତି ଯିବା ପତି। ମୁଇଁ ତେଲ ଭାଗ କତି ମାମ, ଇତାରା ତି ଯିବା ପତି। ପିଲା ମୁଇଁ ସେ ମଲି ଟକର। ଇ ମନା ଗରବର ମୋର ଗଲାର ହାର। ଇ ମନା ଗରବର ମୋର ଗଲାର ହାର। ବୟସ ମାତୁର ଦେ 17। ଇ ମୋର ଲାଲ ମନ୍ଦାର ମୋର ମଲି କହର। କେରେ ନା ତେଲେ ସିତୁ କୁମାର। ଇ ମନା ଗରବର ମୋର ଗଲାର ହାର। ବୟସ ମାତୁର ଦେ 17। କାଥେ ମାରିଛୁ? ଏ, ଦେଖୁଛ ବା? ଏ, କାଥେ ମାରିଛୁ? ଦେବେ ଢୁଲିଆ ଡାଳ ମାରକେ କାନ ପାରି କରି ଶୁଣ। ଏ ହେ, ରସ ସାରେ। ସତେ କେଁ? ରସ ସାରେ ବୋଲି। ହେତି ନାଇଁ, ହେତି ନାଇଁ, ହେତି ନାଇଁ। ଶୁନ କହୁଛେ ତତେ। ହଁ। ଇଆଡ଼େ ସାଡ଼େ ନାଇଁ ହବୁ କାଁ ମାନେ ନନି ଗୋ? ହଏ, ହଏ, ହଏ। ହେ ମୋର୍ ଶ୍ରୀ ଦାଦା ମନା କରୁଛେ ତତେ। ହେ ମା, କାଁ ହେଲା ଯେ ମନା କରବେ? କାଁ ହେଲା ଯେ ବୋଲଛୁ? ହଏ। ଏ ମା, ତାକର୍ ଲଭର ହେଇଛୁ ପରେ। ତତେ ନଜରରେ ଗଡ଼ସୁ। ହେ ମାମୁ ଗୋ, କାଁ ଜାନଛ କେଁ? କାଁ ହେଇଛେ? ସେ ଶ୍ରୀକାନ୍ତ ଭାଇ ତୁସରାର। ହଁ, ହଁ। ସେମାନେ ବି ଗୁଟେ କଳାକାର ଆଏ ଗୋ ମାମୁ। ଆଚ୍ଛା। ସେମାନେ ମାମୁ ଗୋ, ହଁ। ଢୁଲିଆକୁ ଏବଂ ଠେଟେଲକେ, ହଁ, ହଁ। ଆସିକିରି କିଛି ପଇସା ପୁଷ୍ପମାଳା କେବେ ଗୋ, ପୁଷ୍ପ ଭାଇ। ପଇସା ମାଲା। ହଁ, ମାମୁ ଗୋ, ହଁ। ଦୁଇଟା ହାର ପ୍ରଦାନ କରିଛନ୍। ହଁ। ତାଙ୍କୁ ମା ସୁରେଶ୍ୱରୀ ମା, ମାହେଶ୍ୱରୀ ମା, ଦକ୍ଷିଣକାଳୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବଳ ନେବା। ହରି ବୋଲ। ସେମାନେ ସେ ଭାଙ୍ଗିଦେଲୁ, ଭାଙ୍ଗିଦେଲୁ ଭାବର ବନ୍ଧନ ହିରୋ ଆଏ। ହଁ, ହଁ। ହଁ ଗୋ ମାମୁ। ହଁ। ହେଲେ କାଁ ଜାନଛ କେଁ? କାଁ ହେଇଛେ? ମତେ କାଁ ନାଇଁ ଡର ଲାଗ୍ସି ଜାନଛ କେଁ, ମୋର୍ ନାଁ କହେବାକେ? ଏ ମାମୁ ଗୋ, ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦି। ଏ ଚାନ୍ଦିନୀ ରାତି ମନ କାନ୍ଦେ, ତୋରା କରେ ଦିଲ। ଲାଜ କରି ମୁଇଁ ଗୋଲାପ ରାନୀ ହସୁଥିସି ଖିଲ୍ ଖିଲ୍। ଆର୍ ମତେ ଦେଖି କରି ଗୋଲାପ ମୋର ମନ ହସି ଝିଲ୍। ମା ଗୋ, ଯେନ୍ ଦେଖା ଦେଖ, ତାର ଦେଖା। ହଁ ଗୋ। ହଏ, ଆର୍ ଶ୍ରୀକାନ୍ତ ପିଲାର ହସି ମା ଗୋ, ମହୁ ଥିପଲା ଲେଖେନ୍ ଥିପୁଥିସି। ହଏ, ହେ ମାମୁ ଗୋ, ଆର୍ କାଁ ଜାନଛ କାଁ? ଆସିଗଲେ ମୋର୍ ହିରୋ ଆଏ। ହେ ମାମୁ ଗୋ, ଆର୍ କାଁ ଜାନଛ କାଁ? କାଁ ହେଇଛେ? ଆର୍ କିଏ ଦେସି ମତେ ପିରତିର୍ ଚିଠି, କିଏ ଆସି ମା ଭେଟି? ଆର୍ ଝର ଝର ଝରେ ଝରନାର୍ ପାନି, ଦିଶି ଦେଇ ଯାଏସି। ମୁଇଁ କାହାର ହେମି ଭାବି ନାଇଁ ପାରୁଛେଁ, ଭାବୁଛେଁ ଏକେଲା ବସି। କୁହୁ କୁହୁ ଡାକେ କୁଇଲି ରାନୀ, କରୁଛେ ମୋର୍ ଛାତି। ଯାହାର କପାଲେ ମୁଇଁ ଥିମି ଗୋ, ତାର ଏକା ମୁଇଁ ହେମି। ଯାହାର କପାଲେ ମୁଇଁ ଥିମି ମା, ତାର ଏକା ମୁଇଁ ହେମି। ମତେ ହମା ଝୁଲା ନାଇଁ କର। ଇ ମୋର୍ ନାଗର ବର, ମୋର୍ ଗଲାର ହାର। ଇ ମୋର୍ ନାଗର ବର, ମୋର୍ ଗଲାର ହାର। ବୟସ 17। ଇ ମୋର୍ ମଲିର୍ କହର, ମୋର୍ ଭାତ ଅତର, କେନେ ନା ଦେଲେ ସୁକୁମାର। ଇ ମୋର୍ ନାଗର ବର, ମୋର୍ ଗଲାର ହାର, ବୟସ 17। ଏ ମାମୁ ଗୋ, ତମେ ମତେ କେନ୍ତା ନା ପଚରାସ? ତମେ କହିଲା ତମର ନାଁ କାଁ ଟିକେ କହିକିରି ଯ। ହଁ, କୁହ। ନାଇଁ କହଲେ ନାଇଁ ଛାଡ଼େ। ହଁ। ମୋରାଲ ବୋଇଲେ? ହଁ। ଆରେ ନାମ ମୋର ଚୈତନ୍ୟ, ନାମ ମୋର ଶ୍ୟାମ ଘନ। ଆରେ ନାମ ମୋର ଚୈତନ୍ୟ, ନାମ ମୋର ଶ୍ୟାମ ଘନ। ନାମ ମୋର ବେଦ ପର ନାରୀ ରାଜ। ନାମ ମୋର ବୃନ୍ଦାବନ। ଗୋପପୁର ଚକା ଜନରେ ମୋର ଧନ, ତମେ ମୋର ଦିଆ ଜନ। ହଁ, ମାମୁ ଗୋ, ସେ ବୃନ୍ଦାବନ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କର ସଙ୍ଗେ ସଙ୍ଗେ ଆର୍ ବି ଦର୍ଶକ ବନ୍ଧୁ ମାନେ କିଏ 10 ଟଙ୍କା, କିଏ 20 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣ କାଳୀ ମା, ସୁରେଶ୍ୱରୀ ମା, ମାହେଶ୍ୱରୀ ମା, ବାଗ୍ଦେବୀ ପାଣି ତାଙ୍କର ମଙ୍ଗଳ କାମନା କରନ୍ତୁ, ବଳନ୍ତ ଦେବା। ଯେ ମାମୁ ଗୋ, ମୋର୍ ନାଁ ହେଲା କିନେ ଗୋ ପିଲା? ହେଲା କିନେ ବୋଲଛ? ହଏ। ମତେ ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଗାଁ ମାମୁ, ହଏ ଗୋ ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଇ ମୋ ନାଁ ଗାଁ କହିବାକୁ ଲାଗୁଅଛେ ମତେ ଡର ଡର। ହଏ ଗୋ ଡର ଡର, ଇ ମା ଡର ଡର। ହେ ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଗୋ ଯେନ୍ଟା ମାନେ ନାଁ ହେବାର ନାଇଁ ଢୁକେ, ଇନେ ଗଲେ ଯେ। ହେଟା ଲାଗବା ଗୋ, ସବୁ ସ୍କ୍ରେଚ୍ ହେଇଯିବା। ହେ ମାମୁ ଗୋ, ହଏ ଗୋ ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଇ ମା ସୁରୁ ନନି, ସୁରୁ ନନି ବୋଲି ନାଁଟା ମୋର। ଇ ମୋ ନାଁ ଗାଁ କହିବାକୁ ଲାଗୁଛେ ମତେ ଡର ଡର, ହଏ ଗୋ ଡର ଡର, ଇ ମା ଡର ଡର। ସକାଲ ପୁଆ ବେଲା ବେଲକେ। ହେନ୍ତା ନାଇଁ ବୋଲବୁ, ମୁଇଁ ଗଲା ହେନ୍ତା ନୁହେଁ ସେ। ହୀରାକୁଦର ବିଜଲି ବତି, ବିଜଲି ବତି, ବିଜଲି ବତି। ଏନ୍ତା ବି କେନେ ଜଲସି? ସତେ କେଁ? ଏ, ହୀରାକୁଦର ବିଜଲି ବତି, ସୁଇଚଟା ବି କେନେ ଜଲସି? ତମର ଏନ୍ତା ବାଣି ନାନୀ କେ, ବାଣି ନାନୀ କେ, ବାଣି ନାନୀ କେ, ଆଗୋ ବାଣି। ଓ। I love you କା କହେଲେ ଚଲସି କା ବୋଲଛେଁ। ମାମୁଁ ଗୋ, ମୋର ଏନ୍ତା ବାଣି କାହିଁ ପାଇବୁ ଯେ ତୁଇ, ଯେ I love you କହେବୁ? ମୋର କଲର ଦେଖଲେ ତ ଫିଦା ହେଇଯିବୁ ରେ ପିଲା। କଲର। ଆର୍ କାଁ ଜାନଛ କେଁ? ହେ ନା ମୋର୍ କୁଟିଲା ସତେ, ମା ମୋର୍ ଚଟିଲା ବୁଢ଼ୀ। ତୋର ତେଣ ଦାଦା ମୋର ଗୋ, ବହୁ ମୋର ରାଧିକା ଗୁରି। ନା ମୋର୍ କୁଟିଲା ସତେ, ମା ମୋର୍ ଚଟିଲା ବୁଢ଼ୀ। ତୋର ତେଣ ଦାଦା ମୋର ଗୋ, ବହୁ ମୋର ରାଧିକା ଗୁରି। ଆର୍ ପିତା ଭଦ୍ର ତେର ମାମୁଁ, ପିତା ଭଦ୍ର ତେର ମାମୁଁ, ଗୋପପୁରେ ଅଟେ ମୋର ଘର, କହେ ମୋହନ ଚରଣ। ହେ ତୁରୁ ନନି, ତୁରୁ ନନି ବୋଲି ନାଁଟା ମୋର। ହଏ ଗୋ ତୁରୁ ନନି, ତୁପେ ନନି ବୋଲି ନାଁଟା ମୋର। ଇମା ତୁରୁ ନନି, ତୁରୁ ନନି ବୋଲି ନାଁଟା ମୋର। ହଏ ଗୋ ତୁରୁ ନନି, ତୁରୁ ନନି ବୋଲି ନାଁଟା ମୋର। ଇମା ତୁରୁ ନନି, ତୁରୁ ନନି ବୋଲି ନାଁଟା ମୋର। ତୋର କାଁ ଗଲା, ତୋର କାଁ ଗଲା, ତୋର କାଁ ଗଲା? ପିନ୍ତି ନାଇଁ, ହୁଲକୁଲା କାଁ ଢିଲା ଗଲା ପିନ୍ତି। ହଏ, ହଏ, ହଏ। ଓ। କେତେ ହଉଥିଲୁ ଗୁଲଗୁଲା? ମା, ତୁଇ ଆଲା କେ ଚଲଉଛୁ। ଆମର ଆଜ୍ଞା ଆଉଛନ୍। ତତେ ଲାଜ ନାଇଁ ରେ ଗାଡ଼ସୁଆ। ମା ଗୋ, କେନ୍ ଦିନ ହେଲେ ନଡ଼ିଆ ତେଲ 2 ଟଙ୍କାର ଘିନି ଦେତା ଇ ଗାଡ଼ସୁଆ। ଆରେ, ଇତରା କେନ୍ତା ସେ ଘିନି ଦେଇକି ଠିଆ ହେଇଛେ ଇନା? କେନ୍ ଦିନ ମଦ ପାନି ପିଇକିରି ଆଇଲେ, ହେଟେଇ ନ ଶୁଛେ, କାମ ନାଇଁ କି ଧାମ ନାଇଁ, ଆର୍ ଗୁଲଗୁଲା ହଉଛେ। ହଁ, କହ। ହେ ମାମୁଁ କା, ଏ କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଓଏ ହୋ। ଏ କୁକୁରା ଚରଲା ଖେତେ ଗୋ ମାମୁଁ, କୁକୁରା ଚରଲା ଖେତେ। ଆଚ୍ଛା। ଆର୍ ତୋର ଏନ୍ତା ଭେଡ଼ିଆ ପିଲା ମୋର ପଛାଡ଼େ ଯାକେ ଯେତେ। ଆଚ୍ଛା। ପତର ତୁଲି ବେକେ। ପତର ତୁଲି ଖାକେ। ମୁଇଁ ଯାଇଥିଲି ପଇସା ମୁଡ଼ି। ଆଗୋ ମାମୁଁ, ଆର୍ ତୁଇ ପଲଉଥିଲୁ ପାଖେ। କାଁ କରମି ରେ ମା ତୋର? ଜବରଦସ୍ତି ଯାଇଥିଲି ନାଇଁ ବଏଲା। ଆର୍ କାଁ ବଏଲେ ତ, ହଏ। ପପରେ ମୋର ଘର। ହେ, ଚାରଟା ଅବତାର ହେ ଜନ୍ମ ହେଇଛେ ବିଲା। ଚାରଟା ଅବତାର ହେଇଛ? ହଏ। କହ ତ। ହେଲେ ମାମୁ ଗୋ, ହଁ। କେନ୍ ଯୁଗେ କେନ୍ ରୂପେ ଜନ୍ମ ହେଇଛେ ସେଟା ବି କହିଦେମି ଗୋ। ଏ ମା, କେନ୍ ଯୁଗେ କେନ୍ ରୂପରେ ଜନ୍ମ ହେଇଥିଲ କହ ଟିକେ। ସତେ କେଁ ମାମୁ ଗୋ? ହଏ, ହଏ। ହେନ୍ତା ହେଲେ ତମର ସାନ୍ଟାକେ ଟିକେ ଧରା ଯାଇ, ତମକୁ ମୁଇଁ ଗୁଟ ଗୁଟ କରି, ପୃଷ୍ଠାକେ ପୃଷ୍ଠା ଫାରି ଫାରି ବତେଇଦେମି ଗୋ ମାମୁ। ଦେଖ ତ, ତୋର ହସି ଦିଆ ମାଗୋ, ଚିନି ଖାଲା ବାଗୁ ଲାଗୁଛେ ଗା। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ମା ହୋ। ଆଗୋ ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। ମା ଗୋ, ଦେଖ ତ। ହେ ମାମୁ ଗୋ, ହେନ୍ତା ନାଇଁ କରବ ଗୋ ପିଲା, ମତେ କେନ୍ତା ଲାଗ୍ସି। ଏ ମା, କେନ୍ତା ଲାଗୁଛେ? ମତେ ଆଉଲ ଆଉଲ ଡହ ବି କଣ ଲାଗି ଯାଉଛେ ଗୋ ମାମୁ। ହେ ଭିତରେ ତ ହେନ୍ତା ହଉଛେ। ଆଗୋ, ଛୋଟୁ, ତମରଟା ଟିକେ କମ, ନହେଲେ ନାଇଁ ସମ୍ଭଲେଇ ପାରନ ଆରୁ। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ମାମୁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର, କଳି। ଆଚ୍ଛା। ଚାରଟା ଯୁଗକେ ଚାରଟା ଅବତାର ଜନ୍ମ ହେଲି। ହଁ, ହଁ। ହେଲେ ସର୍ବପ୍ରଥମେ କେନ୍ ଯୁଗ ଆସବ ପିଲା? ସର୍ବପ୍ରଥମେ ତ ସତ୍ୟ ଆବାର। ସତ୍ୟ ନା, ସତ୍ୟ ଆସବାର କେଁ? ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ସତ ରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ସତ ରୂପା। ସରଳା ଦେବୀ ମୋର ମାତା ମାମୁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ମାମୁ ଗୋ, ସତ୍ୟ ଗଲା, ତାରପରେ କାଣା ଆସେ ଗୋ ପିଲା? ତାପରେ ଆବାର ତ୍ରେତୟା ଯୁଗ। ତ୍ରେତୟା ଆସବା ନାଇଁ କେଁ? ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ଆଚ୍ଛା। ସରମା ଦେବୀ ମୋର ମାତା ଜାଣ ମାମୁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ମାମୁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କାଣା ଆସବା ବୋଲୁଛେ? ତାରପରେ ଆବା ଦ୍ୱିପହର। ମୁଇଁ ଯୁଗ ଭିତରେ ବି ଦ୍ୱିପହର କେନ ଥିସି ଭାଇ? ହଁ, ଯୁଗ ବଏଲ। ହଏ। ମୁଇଁ ଯେ ଦିନ ଭିତରେ ଯୁଗ ପଲେଇ ଆଲା କେନ ରେ? ତତେ ନା ଜଣା ରେ, ଅନମୁନସିଆ ବାଲା ଯୁଗିଆ। ହଁ। ତାରପରେ ଦ୍ୱାପର ଆସବା ନାଇଁ କେଁ? ହଁ, ହଁ। ମାମୁ ଗୋ, ଆଗୋ ଦ୍ୱାପରେ ଗୋପରେ ଜଟିଲା ଗର୍ଭରେ ଗୋ, କୁଟିଲା ନାମେ ଜନମ। ଦ୍ୱାପରେ ସବେ ଦେଖବେ। କେନେ ସେ ଦେଲେ ନାଇଁ ଦେଖନ୍? ଇ ନୂଆ ନୂଆ ବ୍ରିଜ ମାନେ ଯେନ୍ ଯେନ୍ ଦେଖବୁ, ହେ ଜାଗାରେ ଦେବୁ। ହଁ। ହେନେ ଉଦ୍ଘାଟନ କରମି। ତତେ ଲାଜ ନାଇଁ ରକ୍ଷା, ଉଦ୍ଘାଟନ କରୁଛେ। ଆଖୋ। ଯେନ ପୂଜାରୀ ହେଇଛୁ ଯେ। ଦେଖଲୁ? ସତ ନା ଗୋ, ଫିତା କାଟବେ, ମାନେ ମନ୍ତ୍ରୀ ଆଇକିନା ଯେ ଉଦ୍ଘାଟନ କରବେ। କିଏ ମନ୍ତ୍ରୀ? ହଏ। ମାମୁ ଗୋ, ତାରପରେ କଳି ଆସବା ନାଇଁ କେଁ? ହଁ। ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ପ୍ରିୟାବତୀ ମାତା ମୋର ମାମୁ ମୋର ଗୋ ବଲ୍ଲଭ ମୋର ପିଅର। ବଲ୍ଲଭ ମୋର ପିଅର ମାମୁ ମୋର ଗୋ ପ୍ରିୟାବତୀ ମାତା ମୋର ଗୋ। ହେ ମାମୁ ଗୁଆ, ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ। ଚାରଟା ଯୁଗେ ଚାରଟା ଅବତାର ଜନମ ହେଲି। ଆଚ୍ଛା। ହେ ତେହେରୁ କାଁ ଜାନଛ କେଁ? କାଁ ହେଇଛେ? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। କୃଷ୍ଣ ମାନସରେ ପ୍ରମାଣ ଛଇ, କୃଷ୍ଣ ମାନସରେ ପ୍ରମାଣ ଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ମାମୁ ଗୋ, ତମେ ମତେ କେନ୍ତା ନା ପଚରାବ ଦୁହୁରି ତିହିରି କରି ମାମୁ। ଗେହ୍ଲେଇ ବହୁ କାହିଁ କଲାନ। ହେ ମୋର୍ ସୁନ୍ଦିରି ବହୁ ଗୋ କାହିଁ ଗଲାନ, ମରୁଛେ ଖୁଜିରୁରି। ଆଗୋ, ଏ, ତମେ ଦେଖିଛ କାଁ ବୋଲୁଛେଁ? ତମର ହସି ତ ମା ଗୋ ଦୁହି ଜଣ ମନେ ଅଛ କାଁ? ମାମୁ ଗୋ, ଇଟା ମୋର୍ ସୁନ୍ଦରା ହିରୋ ଯୁଡ଼େ ବଇଛନ୍ ଆଜ୍ କାଁ ଗୋ। ଇଟା ମୋର୍ ଅପନେ ଆର୍ ହେଟା ମୋର୍ ଦିଅର୍ ଆଏ। ହେ ମାମୁ ଗୋ, ହେ ମୋର୍ ସୁନ୍ଦିରି ବହୁ ଗୋ କାହିଁ ଗଲାନ, ମରୁଛେ ଖୁଜିନୁରି। ବୀଣା ଗୋ, ଇ ମେଛାଲୁ ଘରକେ ଯାଇଛନ୍ କାଁ ବୋଲି ଭାବୁଛେଁ। ମେଛା ଦେଖ ତ ମା ଗୋ, ହସିଟିଆ ଗୋ ତ ଚିନି ଖାଲା ବାଗୁଲା ଆସି ତମର। ହେଟା ଆମର୍ ଘର ଲୁକ ରଇଖିଆ। ମାମୁ ଗୋ, ଅନ୍ଧାରେ ବାଟ ଚାଲି ଯାନ, କାଦ ଚିକଲ ବାଟ ହେଇଛେ କି ନାଇଁ? ମୋର୍ ସାଙ୍ଗେ ଯାଏସନ୍ ଗୋ ମାମୁ। ହେ, ଯେନ୍ ଅନ୍ଧାର ରାତି ଦେଖସନ୍, ସେନେ ଘା ମାରି ଦେଖସନ୍ ନା ଗୋ। ମାମୁ ଗୋ, ହେ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଗଲାନ, ମରୁଛେ ଖୁଜିନୁରି। ସତ ଗୋ ପିଲା, ହେ ମୋର୍ ଗେହ୍ଲେଇ ବହୁ କାହିଁ ଗଲାନ। ଏ ମୋର୍ ସୁନ୍ଦିରି ବହୁ ଗୋ କାହିଁ ଗଲାନ, ମରୁଛେ ଖୁଜିନୁରି। ଏ ମୋର୍ ସୁନ୍ଦିରି ବହୁ ଗୋ କାହିଁ ଗଲାନ, ମରୁଛେ ଖୁଜିନୁରି। ମାମୁ ଗୋ। ୱେଟ କରିଥିସି ଆର୍ ଟିକରି ଟିକା। ମାମୁଁ ଗୋ, ଏଡ଼କି ଟିକି ନା ମାଖଲେ ସୁନ୍ଦର ନାଇଁ ଲାଗ୍ସି। ଏଡ଼କିଟା ମାଖସି ରେ ମା। ହଏ ଗୋ ପିଲା। ହଁ, ହଁ। ଏ ଗାଁ ଛକେ, ଆ ହସିଟା ତାର ଖିଲି ଖିଲି ଗୋ ମାମୁଁ ମା, ଚଢ଼େ ଲଗେ ଚଢ଼ ଲାଲି। ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖି ନେ କରା କଜଲି। ଏ ହସିଟା ତାର ଖିଲି ଖିଲି ଗୋ ମାମୁଁ ମା, ଚଢ଼େ ଲଗେ ଚଢ଼ ଲାଲି। ଚୁମୁ ଚୁମୁ ସତେ ଯାଏସି ଚାଲି ଗୋ, ଆଖି ନେ କଲା କଜଲି। ଆ ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେ ଗା ଶୁନି। ଆ କାହାର ଘରେ ଘରି ହେଇଛେ ଗୋ, ଆଏଲେ ଗାଲି ଖୁଆମି। ଏ ଡାକି ଡାକି ତଣ୍ଟି ଶୁଖି ଗଲାନ ଗୋ, ନାଇଁ ପାରୁଛେ ଗା ଶୁନି। ଏ କାହାର ଘରେ ଯାଇ ଭରି ହେଇଛେ ଗୋ, ଆଏଲେ ମାଡ଼ ଖୁଆମି। ଏଟା ଗୁଣ ଚଲନ। ଏ ତାର ଗୁଣ ଚଲନ ଗୋ ବଦଲି ଗଲାନ, ବୁଲୁଛେ ଖୁଲି ଖୁଲି। ହେ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଗଲାନ, କାହିଁ ଗଲାନ, ମରୁଛେ, ମରୁଛେ, ମାମୁଁ ଗୋ ମରୁଛେ ଖୁଜି ନୁରି। ମାମୁଁ ଗୋ, ଯାହା ହେଲାନ, ଆର୍ ମୁଇଁ ଯାଉଛେଁ ଯିମି ନ ପିଲା। ମୋର୍ କାଁ ଜାନଛ କେଁ? ହଁ, ହଁ। ହେ ସିଟି ମାରେ ମୁଇଁ ଆସି ଚାଲି। ମାର୍, ମାର୍। ହେ ସିଟି ମାରେ ମୁଇଁ ଆସି ଚାଲି। लुस्क लुसा तो चाहने वाली। ଆଗୋ ମାମୁଁ, ନାଇଁ ପାଲା ବରାବର ଆଁ କରି ଖବର ସବୁ ପୁରେଇ ଦେଲା ପାରେ। କରବା ରେ ମା। ଦିନେ ବେଲେ ଟା। ହଏ, ମୁଇଁ ଅସୁରଟେ ଖାସେ ବୋଲୁଥିଲି। ହଏ ଗୋ ମାମୁଁ, ହେ କାଁ ଜାନଛ କେଁ? ହଁ। ହେ ସିଟି ମାରେ ମୁଇଁ ଆସି ଚାଲି। ହଏ, ହଏ। हे लुस्क लुसा तो चाहने वाली। ମାମୁଁ ଗୋ, ହେଲେ କାଁ ଜାନଛ କେଁ? ହେ ମତେ ଜାନିଛନ୍ ତରା ବୋଲି। ଏ ହିରୋ। ଓ। ସତେ କାଁ? ମାମୁଁ ଗୋ, ଇଟା ମୋର୍ ଦିଅର୍, ଇଟା ଆମର୍ ଅପନେ ଆଏ। ମାର ସମ୍ଭଲେଇ ନାଇଁ ପାରେ ରେ ମା। ସତେ କାଁ? ଅଧା ଘଣ୍ଟା ତ ତା ଉଠେଇ ନାଇଁ ପାର। ରୋଇଖା, ଅନା ମନସିଆ। ହେ ମାମୁଁ ଗୋ, ଏ ସିଟି ମାରେ ମୁଇଁ ଆସି ଚାଲି, ହେ ସିଟି ମାରେ ମୁଇଁ ଆସି ଚାଲି, ହେ लुस्क लुसा तो चाहने वाली। ହେ ସିଟି ମାରେ ମୁଇଁ ଆସି ଚାଲି, ହେ ସିଟି ମାରେ ମୁଇଁ ଆସି ଚାଲି, लुस्क लुसा तो चाहने वाली। ସରବନ ଝରିଆ, ସରବନ ଝରିଆ, ମୁଇଁ ହେଲା ତୋର କନିଆ ହାରି ତୁଇ ବର ଘରିଆ, ମୁଇଁ ହେଲା ତୋର କନିଆ ହାରି ତୁଇ ବର ଘରିଆ। ଏ ସଭେ ଜାନିଛନ୍ ତୋରା ମାମୁଁ ଗୋ, ହଁ। ଇ ପିଲା ମୋର ପୁରୁଣା ଲଭର ଆଏ। ପୁରୁଣା ଲଭର? ହଏ। ଏ, କେଭେ ନାଇଁ ଛିଡ଼ବା? କାଇଁ ଛିଡ଼ବା? କେଭେ ନା ଛିଡ଼େ ନା ଗୋ। ହେ ମାମୁଁ ଗୋ, ଆର୍ କାଁ ଜାନଛ କେଁ? ପିଲା ଗୋ, ଆର୍ ମନ୍ ଚିନି ଦିଲ୍ ଚିନି। ଏ ମନ୍ ଚିନି, ଦିଲ୍ ଚିନି, ମତେ କିଏ ଭଲ ପାଏବା, ଏତେ ପ୍ରେମ କିଏ କରବା? ଏ ଜୀବନ ମୋ ଧରେ ଯିବା, ଆରେ ବା, ଆରେ ବା, ଆରେ ବା। ଆ ତୋର ବାଉରି ପାଗଲି, ମୁଇଁ ତ ବାଉରି, ଏ ତ ପାଗଲି, ତତେ କେନ୍ତା ବୁଝାମି, ତୋର ବୋଲି କେନ୍ତା କହେମି? ତୋର ଲାଗି ଶହେ ଥର ଜନମ ନେମି, ତୋର ଲାଗି ମରମି। ତୋର ଲାଗି ଶହେ ଥର ଜନମ ନେମି, ତୋର ଲାଗି ମରମି। ହେ ଶ୍ରାବଣ ଝରିଆ, ଶ୍ରାବଣ ଝରିଆ, ମୁଇଁ ହେଲେ ତ କନିଆ ରେ ତୁଇ ବର ଘରିଆ, ମୁଇଁ ହେଲେ ତ କନିଆ ରେ ତୁଇ ବର ଘରିଆ। ହେ ସଭେ ଜାନିଛନ୍ ତୋରା ବୋଲି, ହେ ମତେ ଚିହ୍ନିଛନ୍ ତୋରା ବୋଲି, ହେ ଲୁସ୍କୁ ଲୁସ୍କା ତୋର ଚାହନେ ୱାଲି। ହେ ସିଟି ମାରା ମୁଇଁ ଆସି ସାରି, ହେ ସିଟି ମାରା ମୁଇଁ ଆସି ସାରି, ଲୁସ୍କୁ ଲୁସ୍କା ତୋର ଚାହନେ ୱାଲି, ଲୁସ୍କୁ ଲୁସ୍କା ତୋର ଚାହନେ ୱାଲି। ମାମୁଁ ଗୋ, ହେଲେ ସେ ଉପର ବାଲାକେ ବି ଧନ୍ ଧନ୍ ଗୋ ପିଲା। ହେଲେ ମୋର୍ ଲାଗି ଏନ୍ତା ଦିଲ୍ ବାଲା ଗୁଟେ ଜୁଟାଲା। ମାମୁଁ ଗୋ, ଏନ୍ତା ସୁନ୍ଦରା ପିଲା ମୁଇଁ କାହୁଁ ଗଲେ ଦେଖେ ବୋଲୁଛେଁ। ହେ ମାମୁଁ ଗୋ, ତାକର ହସି ତ ମା ଗୋ, ଚିନି ଖାରା ବାଗିର୍ ଲାଗ୍ସି ନା ଗୋ। ହେ ମାମୁଁ ଗୋ, ଆର୍ ଧଏଁ ଧଏଁ ରୂପ ବାଲା, ଏ ବାଲା, ମତେ ଦିଲାଲା ଦିଲ୍ ବାଲା, ମତେ ଦିଲାଲା ଦିଲ୍ ବାଲା। ଆର୍ ଗାଇ କେତେ ଦିନୁ ମୋର୍ କପାଲେ ଲେଖା ଥିଲା, ଲେଖା ଥିଲା। ଏ ଦେଖ। ଝରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବଡ଼ ଘରିଆ, ମୁଇଁ ହେଲେ ତୋର କନିଆ ରେ ତୁଇ ବଡ଼ ଘରିଆ। ଏ ସଭେ ଜାନିଛନ୍ ତୋ ନାଁ ବୋଲି, ଏ ସଭେ ଚିହ୍ନିଛନ୍ ତୋ ନାଁ ବୋଲି, ଏ ଲୁସ୍କୁ ଲୁସା ତୋର ଚାହନେ ବାଲି। ଏ ଜୀବନ ଗଲେ ଗାଁ ଯିବା ଛାଡ଼ି, ଏ ନାଇଁ ହେଉ କା ଛଡ଼ା ଛୁଡ଼ି, ଏ ଲୁସ୍କୁ ଲୁସା ତୋର ଚାହନେ ବାଲି, ଲୁସ୍କୁ ଲୁସା ତୋର ଚାହନେ ବାଲି। ମାମୁଁ ଗୋ, ସେ ରାମପ୍ରସାଦ ସେଲମା। ହେ ପିଲା ଚଷମା ଗୁଟା ପିନ୍ଧି ମତେ ଦେଖି, ଏ କେତେ ମୁଲୁର ମୁଲୁର ହସୁଥିସୁ ରେ। ହେ ପିଲା କାଜେ ତୁଇ ଚାହାଲି ହେସୁ ରେ, ହେ ହିରୋ କାଜେ ତୁଇ ଚାହାଲି ହେସୁ। ହେ ମାମୁଁ ଗୋ, ଆର୍ କାଁ ଜାନିଛ କେଁ? କାଁ ହେଇଛେ? ମାମୁଁ ଗୋ, ହଁ। ମତେ ଦେଖିଦେଲେ ଯେନ୍ ଷ୍ଟାଇଲ ମାରସନ୍ ଯେ ନାଇଁ କହନ। ଦାଁତ ପଛେ ଲଗାମି ଆର୍ ତତେ ନେମି ବୋଲଛେ। ହଏ। ଭିତରଟା ଆମେ ଖିଲି ପାଉଛେ। ସତେ କାଏଁ? ହେ ମାମୁଁ ଗୋ, କାଁ ଜାନିଛ କେଁ? ହଁ। ମାମୁଁ ଗୋ, ହେ ପିଲା ଚଷମା ଗୁଟା ପିନ୍ଧି ମତେ ଦେଖି। ହେ ପିଲା ଚଷମା ଗୁଟା ପିନ୍ଧି ମତେ ଦେଖି, କେତେ ମୁଲୁର ମୁଲୁର ହସୁଥିସୁ ରେ, କେତେ ମୁଲୁର ମୁଲୁର ହସୁଥିସୁ ରେ। ଏ ପିଲା କାଜେ ତୁଇ ଚାହାଲି ହେସୁ ରେ, ପିଲା କାଜେ ତୁଇ ଚାହାଲି ହେସୁ। ଏ ପିଲା କାଜେ ତୁଇ ଚାହାଲି ହେସୁ ରେ, ଏ ବୁଝ କାଜେ ତୁଇ ଚାହାଲି। ମତେ ନାଇଁ ଛାଡ଼ନ ଗୋ ମାମୁଁ, ଅଧା ଦୂରରେ ଟିକେ ନାଇଁ ଛାଡ଼ନ। ଅଛେ ଡର ଡର। ଆଗେ ମାମୁଁ, ହେ ମତେ ଲାଗୁଅଛେ ଡର ଡର। ନାଇଁ ତ। ହେ ତୁମ ସାଙ୍ଗେ ଅଛନ, ହେ ଶ୍ରୀ ଡାବର ଗୋ ଲାଗୁଛେ ଡର। ଏ ମା, ହେ ଭିତରେ 10 ଚକିଆ ପଞ୍ଜାବୀ ଡ୍ରାଇଭର ଅଛନ୍। ହଏ, ହେନ୍ତା ଦିଶୁଛନ୍ କଲା ମା ଗୋ। ଚାପି ଦେବା ଗାଡ଼ି ଯେ ଉଁ, ଉଁ, ଉଁ କରୁଥିବା ଖାଲି। ସତେ କେଁ? ହେ ମାମୁଁ ଗୋ, ହେନ୍ତା ନାଇଁ ଗୋ ମାମୁଁ, ତାକର ଗାଡ଼ି ଚଲା ମତେ ହାୟ ଲାଗ୍ସି। ବସିଥିଲେ ବସିଥା ବାଗିର୍ ଲାଗ୍ସି ଗୋ ମାମୁଁ। ମାମୁଁ ଗୋ।